ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆଉ ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ବହୁତ୍ ସରପ୍ରାଇଜ୍ ଖୋଲବାର୍କେ ଯାଉଛେଁ। ଆଉ ଆଜି ମୁଇଁ ମୋର୍ ଆଉ ଗୁଟେ ଚ୍ୟାନେଲ୍ ଯେନ୍ ଅଛି, ମୁଇଁ ଆପଣମାନଙ୍କୁ କହିଥିଲି ଆଗରୁ, ସେ ଚ୍ୟାନେଲ୍ର କାମ୍ ଥି ଯିବାର୍ ଅଛେ। ଯଦି ବାଇଚାନ୍ସ ମୁଇଁ ଆଜି ଯାଇପାରେ ବେଲେ ଆପଣମାନଙ୍କୁ ମୁଇଁ, ମାନେ ଖୁସି ଲାଗ୍ବା। ମୁଇଁ ଜାନିଛେଁ ମୋର୍ ଖୁସିରେ ଆପଣମାନେ ବହୁତ୍ ଖୁସି ହେସନ୍। ଆଉ ସେଥିର୍ ଲାଗି ଯେନ୍ ଆଉଟଫିଟ୍ ଦରକାର୍ ଥିଲା, ମତେ 2 ଦିନ୍ ପରେ ମିଲବାର୍ ଥିଲା, ଯେନ୍ଟାକି ମୁଇଁ ଚିନ୍ତା କରୁଥିଲି। ବାକି ଭଗବାନଙ୍କର ବହୁତ୍ ବହୁତ୍ ଶୁକର୍ ଆଏ ଯେ ଆଜି ଆସିଗଲା। ଆଉ ମୁଇଁ ହ୍ୱାଇଟ୍ କଲର୍ ମଗେଇଛେଁ। ଆପଣମାନେ ମତେ କମେଣ୍ଟ କରିକିରି ବତାବେ ଯେ ମୁଇଁ ଏଟା ଭୁଲ୍ କଲି କି ଠିକ୍ କଲି। କାରଣ ଏବେ ଦେଖୁନ୍, ୱେଦର ଯେନ୍ତା ହଉଛେ, ଟିକେ କେତେବେଲେ କେତେବେଲେ ବାଦଲିଆ କରୁଛେ, ଆଉ ଗ୍ରୀନ୍ ସେଡ଼୍ରେ ସେଟା ବହୁତ୍ ଭଲ୍ ଆସ୍ବା ବୋଲି ମୁଇଁ ଭାବିଛେଁ। ଟିକେ କ୍ଲୁ ଦେଇଦେଲି ଆପଣମାନଙ୍କୁ, ଆପଣମାନେ ଗେସ୍ କରବେ। ଆଉ ମୁଇଁ ଯଦି ଯାଏଁ, ତାହେଲେ ଆପଣମାନଙ୍କୁ ନିହାତି ମୁଇଁ କାଏଁଥିର୍ ଲାଗି ଯାଉଛେଁ ଆଉ କାଣା, କାଏଁ କାମରେ ଯାଉଛେଁ, ମୁଇଁ ଆପଣମାନଙ୍କୁ ବତାମି। ଏବେ ମୁଇଁ ଗୁଟେ ଅଲଗା କାମରେ ଯାଉଛେଁ, ମୋର୍ ଆରେ ଚ୍ୟାନେଲ୍ର ସୁଟିଂ ଲାଗି ଯାଉଛେଁ। ତ ମୁଇଁ ସେନ ଗୁଟେ ଦୁଇଟା କ୍ଲିପ୍ ଆପଣମାନଙ୍କୁ ଦେଖାବାକେ ଚେଷ୍ଟା କରମି। ଆଉ ସେନ ଫ୍ରି ହେଇଗଲା ପରେ ଫେର୍ ଆପଣମାନଙ୍କର ସାଙ୍ଗେ କନେକ୍ଟ ହଉଛେଁ। ତବ୍ ତକ୍। ତ ଏବେ ମୁଇଁ ପୁରା ବାହାରି ଗଲିନ, ଆଉ ମୁଇଁ ଏବେ ଲୋକେସନ୍କେ ଯାଉଛେଁ। ଆଉ ସିଆଡ଼ୁ ସେମାନେ କ୍ୟାମେରାମ୍ୟାନ୍ ମାନେ ସବୁ ଯାଉଛନ୍। ତ ଆପଣମାନଙ୍କର ସାଙ୍ଗେ ମୁଇଁ ଇଟା ଏବେ ମୋର୍ ସାଙ୍ଗେ କଣ୍ଟିନ୍ୟୁ ରହୁନ୍। ଆଉ ସେନ୍କେ ଗଲା ପରେ ଆପଣମାନଙ୍କୁ ଲୋକେସନ୍ ଦେଖାମି। ଆଉ ଇଟା ମୁଇଁ ବହୁତ ଏବେ ଏବେ ଷ୍ଟାର୍ଟ କରିଛେଁ, ତ ଆପଣମାନଙ୍କର କୋଅପରେସନ୍ ବହୁତ ଦରକାର ଅଛେ। ଆଉ ନିହାତି ଆପଣମାନେ ମତେ କୋଅପରେଟ୍ କରବେ ବୋଲି ମୋର୍ ଆଶା। ଇଟା ଲୋକେସନ୍ ପାସ୍କେ ପଲେଇ ଆସିଲୁନ ଆମେ, ବେଶୀ ଦୂର୍ ନାଇଁ ଯାଇ, ପାଖେ ଥିଲୁ, ପାଖେ ସୁଟିଂ ଥିଲା ଆଉ ଅଳ୍ପ ସୁଟିଂ ଟିକେ ଥିଲା। ଆଉ ଅଲରେଡ଼ି ଅଲଗା ଅଲଗା ଜାଗା ମାନକେ ହେଇ ସାରିଛେ। ତ ଇଟା ଲୋକେସନ୍କେ ପହଞ୍ଚିଲୁନ। ଇଟା ଚାଲିଛେ ସୁଟିଂ। Thank ଗଡ୍, ଯାହା ବି ହଉ ଲୋକେସନ୍ ମିଲିଗଲା। ଗୁଟେ କଥା କହେମି ବେଲେ ଆପଣମାନେ ହସ୍ବେ ଯେ ମୁଇଁ ମୋର୍ କ୍ୟାମେରା ଟ୍ରୁପ୍ ଯେନ୍ ଥିଲେ, ସେମାନଙ୍କୁ ଲୋକେସନ୍ ଚଏସ୍ କରବାର୍ ଲାଗି କହିଥିଲି, ବାକି ସେମାନେ ଚଏସ୍ ନାଇଁ କରିକରି ଆମର୍ ୱେଟ୍ କରିଥିଲେ ଯେ ଆମକୁ ସେ ଜାଗା ପସନ୍ଦ ଆସ୍ବା କି ନାଇଁ ଆସ୍ବା ବୋଲିକରି। ଆଉ ଟିକେ ଲୋକେସନ୍ ଖୁଜାନୁରା କଲା ପରେ ମତେ, ମାନେ ଆମକୁ ଇ ଜାଗାଟା ବହୁତ ଭଲ୍ ଲାଗଲା। ଆଉ ବେଶୀ ଦୂର୍କେ ଯିବାକେ ବି ନାଇଁ ପଡ଼ି, ଆଉ ଇ ଲୋକେସନ୍ଟା ବହୁତ ହି ସୁନ୍ଦର ଲାଗଲା। ଗ୍ରୀନ୍ ଗ୍ରୀନ୍ ପୁରା ଦେଖାଯାଉଛେ, ଆଉ ଚାରିଆଡ଼େ ପାହାଡ଼ ବି ଅଛେ। ଆଉ ଏଟା ଭିଡ଼୍ ଜାଗା ବି ନାଇଁ ସେ, ଖାଲି ଜାଗା, ସୁଟିଂ କରବାର୍ ଲାଗି ଆମକୁ ସୁବିଧା ହେଲା। ତ ଏବେ ଷ୍ଟାର୍ଟ ହେଇଗଲାନ ମୋଟାମୋଟି ଭାବେ ଆମର୍ ସୁଟିଂ। ଆଉ ଏଠାନେ ମୁଇଁ ହେଟା କହୁଥିଲି, ହେ ଇଏନୁ ବହୁତ ଭଲ୍ ଆସ୍ବା ବୋଲିକରି। ଏଟା ମତେ ତ ଭଲ୍ ଲାଗଲା, ଆପଣମାନେ କହେବେ କେନ୍ତା ଲାଗଲା ଇ ଲୋକେସନ୍ଟା। ଆଉ ଗୀତ୍ ବହୁତ ହି ଭଲ୍ ହେଇଛେ, ମୋର୍ ହିସାବରେ ତ ବହୁତ ହି ଭଲ୍ ହେଇଛେ। ଆଉ ମୁଇଁ ଆପଣମାନଙ୍କୁ ଛୋଟଟେ ସରପ୍ରାଇଜ୍ କହିଦଉଛେଁ, ଇ ଗୀତ୍ ସ୍ୱେଗ୍ ସିଷ୍ଟର ଗାଇଛନ୍। ଆଉ ଆପଣମାନେ ନିହାତି ଭଲ୍ ପାଇବେ ବୋଲି ମୋର୍ ଆଶା। ତ ଦେଖୁନ୍, ଇଟା ସୁଟିଂ ଚାଲିଛେ ଆର୍ ବହୁତ ଜଲ୍ଦି ମୁଇଁ ଇ ଚ୍ୟାନେଲ୍ରେ ଆପଣମାନଙ୍କୁ ସେ ଚ୍ୟାନେଲ୍ର ଲିଙ୍କ୍ ଦେଇଦେମି, ଯେନ୍ ଦିନ ଇଟା ରିଲିଜ୍ ହେବା। ଆଉ ଆପଣମାନେ ବହୁତ ଭଲ୍ ଲାଗ୍ବା। ଆଉ ମୁଇଁ ଯେହେତୁ ଝିଅମାନଙ୍କୁ ବହୁତ ପସନ୍ଦ କରସି, ଆଉ ଝିଅମାନଙ୍କର ପ୍ରୋଗ୍ରେସ୍ରେ ହିଁ ମତେ ବହୁତ ଖୁସି ଲାଗ୍ସି। ତ ଆପଣମାନେ ବି ମତେ ସପୋର୍ଟ କରୁନ୍, ଆଉ ଆମର୍ ପଶ୍ଚିମ ଓଡ଼ିଶାର ସବୁ ଝିଅମାନଙ୍କୁ ଆମେ ଉପରକେ ଉଠାମା। ଆଉ ଦେଖୁନ୍, ଇଟା ଲୋକେସନ୍ ନିକେ ସେ ଛୁଆକେ ପହଞ୍ଚା ହଉଛେ। କାରଣ ଇଟା ଆବଡ଼ ଖାବଡ଼ ରାସ୍ତା ଥିଲା ତ, ବେଲେ ପଥର ପୁତରା ଥିଲା, ଆଉ ସେ ଆମର୍ ସେ ଝିଅଟା ହିଲ୍ ପିନ୍ଧିଥିଲା ବେଲେ ତାକେ ଟିକେ କମ୍ଫର୍ଟ ନାଇଁ ଲାଗୁଥାଇ ଚାଲିକରି ଯିବାର୍ ଲାଗି। ତ ହଉ, ଆପଣମାନେ କଣ୍ଟିନ୍ୟୁ ରହୁନ୍ ଆର୍ ସୁଟିଂର ମୁଇଁ ଟିକେ ଟିକେ ଆପଣଙ୍କୁ ଦେଖାମି। ଆମେ ଇଟା ଲୋକେସନ୍ ଦେଖୁଛୁଁ, କେନ୍ ଲୋକେସନ୍ ଭଲ୍ ଲାଗ୍ବା କାଁ ବୋଲିକରି। ସତ୍ କଥା କହେବାର୍ ଗଲେ ଲୋକେସନ୍ ବାବଦରେ ମୋର୍ ତ କିଛି ନଲେଜ୍ ନାଇଁ, ବାକି ମୁଇଁ ଟିକେ ବି ଇଆଡ଼୍ କି ସିଆଡ଼୍ ବୋଲେ ହଁ, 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 ହଁ ବୋଲି ଦିଅନ୍ ଯେ ମତେ ମନ୍ ଭିତରେ ବଡ଼ା ହସା ଲାଗେ। ଆଉ ଚିପ୍ସ ଫିପ୍ସ କିଛି ଗୁଟେ ଧରିକରି ଆସବାର୍ କଥା, ଇଟା ନାଇଁ କିଛି ନାଇଁ ଥାଇ ପୁରା। ଯା ହଉ ଭାଗ୍ୟକେ ମୁଇଁ ପାଏନ୍ ଗୁଟେ ବୋତଲ ଧରିଥିଲି ବୋଲିକରି ରକ୍ଷା ହେଇଗଲୁ। ଏତେ କିଛି ଇଠାନେ ପାଖେ ଆଖେ କିଛି ଦୁକାନ ନାଇଁ କି କିଛି ନାଇଁ। ଆଉ ନା ଚିପ୍ସ ଫିପ୍ସ କିଛି ଛୁଆମାନେ ଧରିଥିଲେ ନା କାଣା। ମତେ ସମସ୍ତେ କହୁଥିଲେ ତମେ ମନେ ପକେଇକରି ଧରବାର୍ କଥା ବୋଲି। ଆଉ ଯାହା ବି ହଉ, ଗୁଟେ ଲୋକେସନ୍ ପସନ୍ଦ ଆସଲା ସମସ୍ତଙ୍କର। ଆଉ ଏଇଟା ସୁଟିଂ ଚାଲିଛେ, ଷ୍ଟାର୍ଟ ହେବା ଏବେ। ଆଉ ସେ ଆମେ ଏଇଟା ବହୁତ ବହୁତ ମଜା ମସ୍ତି କରୁଥିଲୁ ଏଠାନେ। କାଁ କରି ବେଲେ ଯେନ୍ତା ହି ଇନୁ ଆପଣମାନେ ଇମାଜିନ୍ ନାଇଁ କରିପାରନ୍, ହେନ ପୁରା ସେ ସାପର ହୁଙ୍କା ମାନେ ବହୁତଟେ ଥିଲା। ଆଉ ପୁରା ସମସ୍ତଙ୍କୁ ଡର ଲାଗୁଥିଲା। ସେନ ସୁଟିଂରେ ବସିଥିବା ଜଣେ ଆଉ ଯଦି ପଛଆଡ଼ୁ ସାପ ବାହାରିଲା ବେଲେ ଆଉ ପୁରା ଦୌଡ଼ି, ପୁରା ବିନା ଚପଲରେ ଦୌଡ଼ିବେ ବୋଲିକରି। ତାରିଣୀ ମନ୍ଦିର ଚାଲିଛେ। ଆଉ ଏଠାନେ ଆମର ସୁଟିଂ ଚାଲିଛେ, ଆଉ ସେନ ପୁରା ସେମାନେ ବିଜି ଅଛନ୍। ମୁଇଁ ପୁରା ଥକି ଗଲି, ହେଥିର୍ ଲାଗି ଆସିକିରି ଟିକେ ଏଇ ପଥର ଉପରେ ବସିଛେଁ। ସୁଟିଂରେ ବହୁତ ହଇରାଣ ହେବାକେ ପଡ଼୍ସି, ବସବାର୍ ଲାଗି ବି ଜାଗା ନାଇଁ ମିଲେ। ଆଉ ଆପଣଙ୍କର ଆଣ୍ଟି ଦୁଇଟା ଚ୍ୟାନେଲ୍କେ ହ୍ୟାଣ୍ଡେଲ୍ କରୁଛନ୍, ସେଥିର୍ଲାଗି ଆପଣମାନେ ହେନ୍ତା ସପୋର୍ଟ କରୁଛନ୍। ଆଉ ମୁଇଁ ଇନ ଟିକେ ଲୋକେସନ୍ ଆପଣମାନଙ୍କୁ ଦେଖେଇ ଦଉଛେଁ, କେବେ ଆସବାକେ ଚାହେଁବେ ବେଲେ ଆସିପାରବେ। କଳାହାଣ୍ଡି ଡିଷ୍ଟ୍ରିକ୍ଟର ଇଟା ଅଛେ ତାରିଣୀ ମନ୍ଦିର, ଭବାନୀପାଟଣାନୁ ମାତ୍ର 2 କିଲୋମିଟର ଡିଷ୍ଟାନ୍ସରେ ଅଛେ, ଭିତରେ ଅଛେ ନ, ପୁରା ଭବାନୀପାଟଣାର ମାର୍କେଟନୁ 2 କିଲୋମିଟର ଡିଷ୍ଟାନ୍ସ। ତ ଦେଖୁନ୍ ଲୋକେସନ୍ଟା, ବହୁତ ଭଲ୍ ଲୋକେସନ୍ ଅଛେ ଏଠାନେ। ଆର୍ ଆମକୁ ଦୂରକେ ଯାଇକରି ସୁଟିଂ କରବାର ଇଚ୍ଛା ନାଇଁ ଥାଇ ଆଜିର। ଆଉ ଟିକେ ପାଗ ବି ଭଲ୍ ଅଛେ, ବାଦଲ ବାଦଲ କରିଛେ, ସେଥିର୍ ଲାଗି ଆମେ ଏଠାନେ ଆଜି ସୁଟିଂ କରିଦେଇଛୁଁ। ଆଉ କିଛି ଇନଡୋର୍ ସୁଟିଂ ବି ହେବା। ତ ଆପଣମାନଙ୍କର ସାଙ୍ଗେ ଫେର୍ କନେକ୍ଟେଡ୍ ରହୁଛେଁ। ତ ଆମେ ସେନୁ ଭିଡ଼ିଓ ବନେଇକିରି ପଲେଇ ଆସ୍ଲୁ, ଆଉ ପୁରା ଟ୍ରୁପ୍ ପଲେଇ ଆସ୍ଲୁ। ଆରୁ ଆମକୁ ବାଜିଗଲା, ଘରକେ ପହଞ୍ଚୁନ୍ ପହଞ୍ଚୁନ୍ 8 ବାଜିଗଲା। ଆଉ ବହୁତ ଟାୟାର୍ଡ ଲାଗୁଥିଲା, ସେନ ବସବାର୍ ଲାଗି ବି କିଛି ଏତେ କିଛି ଜାଗା ନାଇଁ ଥାଇ। ଆର୍ ଆପଣମାନେ ଆଗରୁ ଯେନ୍ମାନେ ମୋର୍ ସାଙ୍ଗେ କନେକ୍ଟେଡ୍ ହନ୍, ଆପଣମାନେ ଜାନିଥିବେ ମୋର୍ ଗୋଡ଼ ପ୍ରୋବ୍ଲେମ୍ ଟିକେ ଅଛେ ବୋଲିକରି। ଠିଆ ହେଇ ହେଇ କରି ବହୁତ ଟାୟାର୍ଡ ଲାଗଲା। ଆଉ ତାପରେ ଆସ୍ଲୁ, ଟିକେ କଫି ପିଆଇଲେ ମୋର୍ ହଜବେଣ୍ଡ ମିଷ୍ଟର ମନୁ। ତ ମୁଇଁ କଫି ପିଇଲା ପରେ ଟିକେ ଫ୍ରେଶ୍ ଫିଲ୍ କଲି, ତାପରେ ଟିକେ ବସିକରି ରେଷ୍ଟ ନେଲି। ଆଉ ଏବେ ଆପଣମାନଙ୍କର ସାଙ୍ଗେ କନେକ୍ଟ ହେଇଛେଁ, ଆଉ ଅଟା ଧରିକରି ବସିଛେଁ, ରୁଟି ବନେଇଦେମି। ସକାଲେ ତରକାରୀ କରିଦେଇଥିଲି, ମୋର୍ ଜୁଏଁ ଆସିଛନ୍, ତ ଟିକେ ଚିକେନ୍ ବନେଇ ଦେଇଥିଲି। ତାମାନେ ମୋର୍ ହାତର ଚିକେନ୍ ବହୁତ ପସନ୍ଦ କରସନ୍, ସେଥିର୍ ଲାଗି। ଆଉ ଜୁଏଁ ବି, ମୋର୍ ବେଟା ବି, ମୋର୍ ଭଞ୍ଜା ବି, ଆଉ ମୁଇଁ ତାକୁ ବହୁତ ଭଲ୍ ପାଏସି, ମୋର୍ ପୁଅ ବାଗିର୍ ଲାଗ୍ସି ତାହାକୁ। ଆଉ ଏଇଟା ରୁଟି ବନେଇଦେମି, ଆଉ ଅଣ୍ଡା ଟିକେ ଭାଜିଦେମି, କାରଣ ଆପଣଙ୍କର ଅଙ୍କଲ ଚିକେନ୍ ନାଇଁ ଖାଉନ୍, ତାକର୍ ଲାଗି ଟିକେ ଅଣ୍ଡା ଭୁଜିଆ କରିଦେମି। ତ ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ କନେକ୍ଟ ହଉଛେଁ। ତ ଆପଣମାନେ ତ ଜାନିଛନ୍, ମତେ ଥକା ଲାଗିଗଲାନ, ଆପଣମାନେ ମୋର୍ ଆବାଜରୁ ଜାନି ପାରୁଥିବେ। ଆଉ ବହୁତ ହି ଥକି ଯାଇଛେ ମୁଇଁ। ଆର୍ ଟିକେ ଘରେ ଥାଇକରି ତ ଥକି ଯାଏସି, ଆର୍ ବାହାରକେ ଯାଇକରି ଆସିଛେ ମାନେ ନିହାତି ଥକିଥିମି, ଆପଣମାନେ ଇମାଜିନ୍ କରିପାରୁଥିବେ। ଇଟା ମୁଇଁ ଆଉ କାଣା ଦେଖାମି, ଦିପହରର୍ ତରକାରୀ ପତର ତ ଖାଇବାକେ ଦେମି, ଖାଲି ଅଟା ଚଟକି କରି ରୁଟି ବନେଇଦେମି। ତ ଆପଣମାନଙ୍କର ସାଙ୍ଗେ କାଲକେ ମୁଇଁ କନେକ୍ଟ ହଉଛେଁ। Love you all, bye. ଭଲସେ ଥାଉନ୍, ଖୁସିରେ ଥାଉନ୍। ଆପଣଙ୍କର ଆଣ୍ଟିର୍ ଚ୍ୟାନେଲ୍କେ ଏନ୍ତା ଦେଖୁଥାଉନ୍। ଆଉ ଆପଣ କାଣା କରବେ, ଆପଣମାନେ ତ ଜାନିଛନ୍, ପ୍ଲିଜ୍ କରିଦଉନ୍। ଆଉ ହେନ୍ତା ହିଁ ଭଲ୍ ପାଉଥାଉନ୍। Good bye.